ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। 1947 ମସିହା ଅଗଷ୍ଟ 15 ତାରିଖ ଆମର ଭାରତ ସ୍ୱାଧୀନ ହେଲା। ଆଉ 1950 ଜାନୁଆରୀ 26 ତାରିଖ ଆମର ସମ୍ବିଧାନ ରେଡ଼ି ହେଇଗଲା ଏତ୍କି ଭିତରେ। ଆଉ ସେଦିନ ଆମର ସମ୍ବିଧାନ ଲାଗୁ ହେଲା। ଆଉ ସେ ଦିନକେ ଆମେ ଗଣତନ୍ତ୍ର ଦିବସ ହିସାବରେ ମାନସୁଁ। ଯେନ୍ ସମ୍ବିଧାନ ଆମକେ ହକ୍ ଦେସି ଜିଇବାର, ଯେନ୍ ସମ୍ବିଧାନ ଆମକେ ହକ୍ ଦେଇଛେ କଥା କହେବାର, ଯେନ୍ ସମ୍ବିଧାନ ଆମକେ ହକ୍ ଦେଇଛେ ସ୍ୱାଧୀନ ଭାବରେ ଆମର ଚିନ୍ତାଧାରା ପ୍ରକଟ କରବାର, ସେହି ସମ୍ବିଧାନ ଦିବସ ବା ଗଣତନ୍ତ୍ର ଦିବସ ଆଜ୍ 77ତମ ଗଣତନ୍ତ୍ର ଦିବସ ହିସାବରେ ଆମେ ପାଳନ କରୁଛୁଁ। ସେଥିର୍ ଲାଗି ଇ 77ତମ ଗଣତନ୍ତ୍ର ଦିବସ ଉପଲକ୍ଷେ ଆପଣମାନକେ ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେଁ। ଦର୍ଶକ ବନ୍ଧୁ, ଆପଣମାନେ ଭୁଲିଗଲେ କେଁ? ସତରେ ଭୁଲିଗଲେ? କାଣା ମୁଇଁ କହୁଛେଁ ଯେ ବୁଝି ନି ପାରବାର୍? ଏତ୍କି ଜଲ୍ଦି କେନ୍ତା ଭୁଲିଗଲେ? ସୋର୍ କରୁନ୍, କିଛି ଦିନ ଆଗରୁ କେନ୍ତା ଗୁଟେ ଛୁଆଟେ ମ୍ୟୁନିସିପାଲିଟିର ଚରମ ଅବହେଳାର ଶିକାର ହେଲା, ତାର୍ ମୃତ୍ୟୁବରଣ ହେଲା। ସେ ଛୁଆ ତାର୍ ଆଁଖ୍ ଦାନ କରିକିରି ଆମକେ ଗୁଟେ ଶିକ୍ଷା ଦେଇକିରି ଭାଗିଦେଲା। କିନ୍ତୁ ସେଥିର୍ ଲାଗି ପ୍ରଶାସନ ଚେଇଁଲା ନା ପୌରପାଳିକା ନା ଆଉ କେହି। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇ ପ୍ରକାର ଯେନ୍ ଦୁର୍ନୀତିଗ୍ରସ୍ତ ନେତା ହୁଅନ୍ତ, ଅଧିକାରୀ ହୁଅନ୍ତ ୟା ବିଜନେସମ୍ୟାନ୍ ମାନେ, ପୌରପାଳିକାର ଯିଏ ନେତା କହୁନ୍ କି ଯେନ୍ ପୌରପାଳିକା ସଫେଇ କାମରେ ଯେନ୍ ନିୟୋଜିତ ଅଛନ୍, ସେ ଠିକାଦାର କହୁନ୍ କି ଆମର ଜିଲ୍ଲା ପ୍ରଶାସନ କହୁନ୍, ଅଧିକାରୀମାନେ ଜିଲ୍ଲାପାଳ ସହିତ, ସେମାନେ ଯଦି ଅବହେଳା କରଲେ, ଗୁଟେ ଛୁଆର ତ ମୃତ୍ୟୁବରଣ ହେଲା ହେଲା। କାଣା ଅବହେଳା ଆପଣମାନେ ଜାଣିଛନ୍ ନିଶ୍ଚିତ ଭାବରେ। ବିନା କାଗଜ ପତର ଥି ସେମାନେ ଟ୍ରାକ୍ଟର ଗୁଟେକେ ଏଲାଉ କରିଥିଲେ। ଆଉ କୌଣସି ଯେହେତୁ ପଦକ୍ଷେପ ଗ୍ରହଣ ନି କରାଗଲା ୟା ନି କରାଯାଏ କହିକିରି ସେମାନେ ସିଓର ଅଛନ୍, ସେଥିର୍ ଲାଗି ଫଲଟା ତାଙ୍କେ ବି ଭୋଗି ପଡ଼ବା। ଆଉ ଅସର ତାଙ୍କର୍ ଉପରେ ବି ପଡ଼ସି। ଏନ୍ତା ସବୁ କଚରା ଲୋକକେ ନେଇକିରି ଯଦି ଆମର୍ ସିଷ୍ଟମକେ ଚଲାଯାଏ। କାଁ ଯେ କହୁଛେଁ, ଆପଣମାନେ ଇ ଭିଜୁଆଲଟା ପହଲା ଦେଖି ପକଉନ୍, 2-2.5 ମିନିଟ୍ର ଅଛି। ଦର୍ଶକ ବନ୍ଧୁ, ଭିଜୁଆଲଟା ଦେଖଲେ ତ, ଇଟା ହଉଛେ ଆମର୍ ପୁରନା କଚେରୀର ଭିଜୁଆଲ, ଲାଲ ବିଲ୍ଡିଂର ଭିଜୁଆଲ। କିଛି ବରଷ ଆଗରୁ ଯେନ୍ତା 100 ବରଷ ସେଟାକେ ପୂର୍ତ୍ତି ହେଲା, ଆପଣମାନେ ଜାନୁଛନ୍। କିନ୍ତୁ ରଜା ରାଜୁଡ଼ା ସମୟ ଥି ସେ ତାର୍ ଯେନ୍ ଗରିମା ଥିଲା, ଏଖେନ୍ ସେ ତାର୍ ଗରିମାକେ ସେମାନେ, ମାନେ ଏଖେନ୍ର ସରକାର ହଉ କି ପ୍ରଶାସନ ହଉ, ସେ ପ୍ରକାର ବଜାୟ ରଖିଛେ କେଁ? ନିଶ୍ଚିତ ଭାବରେ ବଜାୟ ନି ରଖି। ଆପଣମାନେ ଦେଖୁନ୍, ସେ ବିଲ୍ଡିଂ ଯେନେ କି ଜିଲ୍ଲା ମୁଖ୍ୟାଳୟ ଆଏ, ଯେନେ କି ଜିଲ୍ଲାପାଳ ଆଉ ଆରକ୍ଷୀ ଅଧୀକ୍ଷକ ବସୁଛନ୍, ସେହି ପରିସର ଆଏ। ସବୁ ସରକାରୀ ଅଫିସ ମ୍ୟାକ୍ସିମମ୍ ସେନେ ଅଛେ, ସବ୍ କଲେକ୍ଟର କହୁଁ, ଏଡିଏମ କହୁଁ, ସେହି କ୍ୟାମ୍ପସ ଆଏ। କିନ୍ତୁ ସେ କ୍ୟାମ୍ପସର ପରିସ୍ଥିତି ଆପଣ ଦେଖିଲେ, ଗୁଟେ ସାଇଡ୍ ଆପଣ ଦେଖିବେ ଯେ ତାଙ୍କର ଯେନ୍ ଅଫିସିଆଲ ଶୌଚାଳୟ ଅଛେ, ସେନୁ ପାଏନ୍ ବାହାରିକିରି ରୋଡ ଥି ପଡୁଛେ। ବରଷ ବରଷ ହେଲାନ ସମସ୍ତେ ଦେଖୁଛନ୍। ଗୁଟେ ସାଇଡ୍ ଦେଖାଲି କେନ୍ତା ଆପଣମାନେ ଦେଖବେ ଯେ ସେ ଯେନ୍ ପାଏନ୍ ପାଇପ୍ ଲାଗିଛେ, ସେଟା ଲିକ୍ ହଉଛେ, ଯେନ୍ ଟାଙ୍କି ଅଛେ ପାଏନ୍ ଲାଗି, ସେନୁ ବାହାରି ଯାଉଛେ ପାଏନ୍, ଆଉ ସବୁଆଡ଼େ କେନ୍ତା ବୁଦା ସୃଷ୍ଟି ହେଇଗଲାନ। ଆପଣଙ୍କର ଘର, ମୋର୍ ଘର ହେତା ଆମେ ବୁଝି ପାରତା, ବିଭିନ୍ନ ଅଞ୍ଚଳ ହେତା ଆମେ ବୁଝି ପାରତା ଯେ ପୌରପାଳିକା ଠିକ୍ ଭାବରେ କାମ ନି କରବାର୍। ସତ୍ କଥା, କାମ ନି କରବାର୍। କିନ୍ତୁ କଲେକ୍ଟରେଟ କ୍ୟାମ୍ପସ ଇ ପ୍ରକାର ଚରମ ଅବହେଳାର ଶିକାର। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମେ ଖାଲି ଆମର୍ ଘରକେ ସଫା କରିଦେମା ହେଲେ ହେବା କାଏଁ? ଆମର୍ ଘର୍ ଭିତରଟାକେ ଖାଲି ସଫା କରିଦେମା, କଚରାଟା ଆମର୍ ଦୁଆର ମୁହେଁ ପକେଇଦେମା ହେଲେ ହେଇଯିବା କାଏଁ? ନିଶ୍ଚିତ ଭାବରେ ନି ହୁଏ। ଆମକେ ଆମର୍ ପରିବେଶକେ, ଆମର୍ ବାତାବରଣକେ ବି ସଫା କରବାର୍ ଲାଗି ପଡ଼ବାର୍ ୟା ସଫା କରି ରଖବାର୍ କଥା। ଆଉ ନିଶ୍ଚିତ ଭାବରେ ଆପଣ ଜାଣିଛନ୍ ଯେ ସବୁବେଲେ ମାନେ ଆମକେ ଶିଖା ଯାଇସି ଛୁଆ ବେଲୁ ଆମର୍ ସ୍କୁଲ ଥି, ଯେତେବେଲେ ବହୁତ ଜନ ପୁରୁଣା ସମୟ ଥି ପଢ଼ିଥିବେ, ସାମାଜିକ ଆଉ ନଗର ବିଜ୍ଞାନ ଏକା ସାଙ୍ଗେ ଥିଲା। ଆଉ ସେନେ କେନ୍ତା ପରିମଳ ବ୍ୟବସ୍ଥା ବିଷୟରେ ପଢ଼ା ହଉଥିଲା। ମୋର୍ ଏଜ୍‌ର ଯେନ୍‌ମାନେ ଥିବେ, ନିଶ୍ଚିତ ଭାବରେ ବୁଝି ପାରୁଥିବେ ମୁଇଁ କାଣା କହୁଛେଁ। ଆଉ ପରବର୍ତ୍ତୀ ସମୟରେ ଏଖେନ୍ ନିୟର ଇତିହାସ ଥି ଆପଣମାନେ ଦେଖିକା ଯିବେ ହେଲେ, ନୂଆ ସରକାର ହେଲା ବାଦ ମାନେ ସ୍ୱଚ୍ଛ ଭାରତ, ସ୍ୱଚ୍ଛ ଭାରତ ସ୍ଲୋଗାନ ଦିଆଗଲା। ଆଉ କେନ୍ତା ସ୍ୱଚ୍ଛତା ଆମର୍ ଦେଶରେ ରକ୍ଷା କରାଯିବା, ସେ ତାର୍ ବିଷୟରେ ସରକାର ଡିଣ୍ଡିମ ପିଟଲେ। କିନ୍ତୁ ଆପଣ ଦେଖୁନ୍ କେନ୍ ପ୍ରକାର ସ୍ୱଚ୍ଛତା ପାଳନ କରାଯାଉଛେ ଯେ ଜିଲ୍ଲା ପ୍ରଶାସନର ମୁଖିଆ ମାନେ ଯେନେ ବସୁଛନ୍, ସେନର କ୍ୟାମ୍ପସ କେନ୍ତା ଅପରିଷ୍କାର ହେଇକିରି ପଡ଼ିଛେ। କାଁଜେ କାରଣ ଅଛେ, ଯେନ୍ ଭିଜୁଆଲ ଦେଖାଲି, ସେଟା ସୃଷ୍ଟି ହେବାର କାରଣ ଅଛେ। କାଁଜେ କି ଯେନ୍ ପହେଲା ମୁଇଁ ଆପଣକେ କହେଲି, ଗୁଟେ ଛୁଆର ମୃତ୍ୟୁବରଣ ହେଇଗଲା, ପୌରପାଳିକାର ଅବହେଳାର ଶିକାର ହେଇଗଲା ସେ ଛୁଆ, କୌଣସି ପଦକ୍ଷେପ ଗ୍ରହଣ କରାନିଗଲା। ମ୍ୟୁନିସିପାଲିଟିକେ ଡିଜଲଭ କରଲେ କାଁ? ଡିଜଲଭ ନି କରିପାର। ଯେନ୍ ଠିକାଦାର ପୌର ପ୍ରଶାସନର ପରିମଳ ବ୍ୟବସ୍ଥା ଲାଗି ଦାୟୀ ଆନ୍, ଏଖେନ୍ ଆଉଟସୋର୍ସିଂ ହେଇଛେ, ଆପଣମାନେ ଜାନୁଛନ୍। ସେ ପଦ୍ମନାଭ ସାମଲ କି କାଣା ଯେନ୍ ରାଜଗାଙ୍ଗପୁର ଏରିଆର, ତାଙ୍କର ଅନୁଷ୍ଠାନ ଉପରେ କୌଣସି ପଦକ୍ଷେପ ଗ୍ରହଣ କରାଗଲା କାଁ? ଗ୍ରହଣ କରା ନି ଯାଇ। ବିନା କାଗଜ ପତ୍ରରେ ଚାଲୁଥିଲା ଗାଡ଼ି, ସେଥିର୍ଲାଗି ଇଓ ଉପରେ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଗଲା କାଁ? କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରା ନି ଯାଇପାରେ। ଇ ସବୁଟା ପାୱାର ଅଛେ, ମାନେ ଜିଲ୍ଲାପାଳ କରିପାରବେ। କିନ୍ତୁ ବିଡ଼ମ୍ବନାର ବିଷୟ ଦେଖୁନ୍ ଯେ ଜିଲ୍ଲାପାଳ ମାନେ ଏତ୍କି ବି ପଦକ୍ଷେପ ନେଇ ନି ପାରନ୍, ମାନେ କେତେ ମଜବୁର ଆନ୍ ଜିଲ୍ଲାପାଳ। ସାମାନ୍ୟ ଠିକାଦାରର ଏଗ୍ରିମେଣ୍ଟକେ ବାତିଲ କରି ନି ପାରବାର୍, ସାମାନ୍ୟ ମ୍ୟୁନିସିପାଲିଟି ଯିଏ କି ନିଜର କାମ ଠିକ୍ ଭାବରେ କରି ନି ପାରବାର୍, ସେ ମ୍ୟୁନିସିପାଲିଟିକେ ଡିଜଲଭ କରି ନି ପାରବାର୍। ଯେନ୍ ଇଓ ଅବହେଳା କରିଛନ୍, ବିନା କାଗଜ ପତ୍ରରେ ଗାଡ଼ି ଏଲାଉ କରିଛନ୍, ସେ ଇଓକେ ନିଲମ୍ବନ କରବାର୍ ଲାଗି ରାଜ୍ୟ ସରକାରକେ ଲେଖି ନି ପାରବାର୍। କେତେ ମଜବୁର ଅଛନ୍ ଆମର ଜିଲ୍ଲାପାଳ, ଆପଣମାନେ ଭାବୁନ୍। ଇ ଚରମ ଅବହେଳା କରିଥିବାର ପୌରପାଳିକାର ଅଧ୍ୟକ୍ଷା, ପୌରପାଳିକାର ନିର୍ବାହୀ ଅଧିକାରୀ ୟା ପୌରପାଳିକାର ଯେନ୍ ଠିକା ସଂସ୍ଥା ଅଛି, ଯିଏକି ସଫେଇ କରୁଛେ, ତାର୍ ଉପରେ କୌଣସି ପଦକ୍ଷେପ ଗ୍ରହଣ କରି ନି ପାରବାର୍। ବିଭିନ୍ନ ଲୋକକେ, ଆଇଏଏସ୍ ଅଫିସର ଗରା ହଉ କି ଆମର ଜିଲ୍ଲାପାଳ, ବିଭିନ୍ନ ଓଏଏସ୍ ଅଫିସର ଅଛନ୍, ସମସ୍ତେ ବହୁତ ଶକ୍ତିଶାଳୀ ଭାବୁଥିବେ ସେମାନେ। କିନ୍ତୁ ମୁଇଁ ବତେଇ ଦଉଛେଁ ଯେ ସେମାନେ କେତେ ଶକ୍ତିଶାଳୀ ଆନ୍। ଇ ସାମାନ୍ୟ ତିନ୍ ଚାର୍ ଲୋକ ଉପରେ ଜିଲ୍ଲାପାଳ କୌଣସି ପଦକ୍ଷେପ ଗ୍ରହଣ ନି କରବାର୍। ୟା ଜିଲ୍ଲାପାଳ ସେମାନଙ୍କର ସାଙ୍ଗେ ମିଶିକିରି ଅଛନ୍, ହେଲେ ତ ଜିଲ୍ଲାପାଳ ବି ଦାୟୀ ଆନ୍, କୌଣସି ପଦକ୍ଷେପ ଗ୍ରହଣ ନି କରି ପାରବାର୍। ୟା ଜିଲ୍ଲାପାଳ ଡରୁଛନ୍ ସେମାନକେ, ଯେମାନେ ବହୁତ ପାୱାରଫୁଲ ଲୋକ୍ ଆନ୍। ସେ ଠିକା କର୍ମଚାରୀ ବି ପାୱାରଫୁଲ, ସେ ଇଓ ମ୍ୟୁନିସିପାଲିଟି ବି ପାୱାରଫୁଲ, ସେ ଚେୟାରମ୍ୟାନ ମହୋଦୟା ବି ପାୱାରଫୁଲ, ଯେ ତାଙ୍କର ଉପରେ କୌଣସି ପଦକ୍ଷେପ ଗ୍ରହଣ କରି ନି ପାରବାର୍। ଯେନ୍ତା ଚରମ ଅବହେଳାର ଶିକାର ହେଇଛେ ସେ ଛୁଆ, ସେଥିର୍ ଲାଗି ତ ନିଶ୍ଚିତ ଭାବରେ ପୌରପାଳିକାକେ ଡିଜଲଭ କରିଦେବାର କଥା, ସେ ଠିକାଦାରର ଏଗ୍ରିମେଣ୍ଟକେ ବାତିଲ କରବାର କଥା, ତାର ଉପରେ କେସ୍ ହେବାର କଥା, ଇଓ ପୌରପାଳିକାକେ ନିଲମ୍ବନ କରବାର କଥା। କିନ୍ତୁ ବିଡ଼ମ୍ବନାର ବିଷୟ ଦେଖନ୍ତୁ ଯେ କୌଣସି ପଦକ୍ଷେପ ଜିଲ୍ଲାପାଳ ମହୋଦୟ ଗ୍ରହଣ କରି ନି ପାରବାର୍। ଆଉ ଏନ୍ତା ସବୁ ଲୋକ୍ ଯଦି, ଅପାରଗ ଲୋକ୍ ସବୁ ଯଦି ପୌରପାଳିକାରେ ଥିବେ, ହେଲେ ନିଶ୍ଚିତ ଭାବରେ ସେ ପ୍ରକାର ଭିଜୁଆଲ ଦେଖିକେ ଯେ ମିଲବା ଯେ ଜିଲ୍ଲାପାଳର କ୍ୟାମ୍ପସ, ଏସପିର ଯେନ୍ ବସୁଛନ୍ ଏରିଆ ବି ସଫା ସୁତରା ନି ରହେ। ନାଲିର୍ ପାଏନ୍ ରୋଡ ଥି ଯାଉଛେ, ଧନ୍ୟ ସେ ଜିଲ୍ଲା ପ୍ରଶାସନ ତାର୍ ତରା ଥି ବୋଉଛେ। ଅନାବନା ଜଙ୍ଗଲ ହେଇଗଲାନ, ଅଦରକାରୀ ଜଙ୍ଗଲ ହେଇଗଲାନ, ଜିଲ୍ଲା ପ୍ରଶାସନ ଯେନୁ ଚାଲୁଛେ, ଫିର୍ ଭି କାହାରି ନଜର ଥି ନି ପଡ଼ବାର୍। ସଫେଇକରଣ ଦାୟିତ୍ୱ ହଉଛେ ପୌରପାଳିକାର। ପୌରପାଳିକା ପୁରା ଫେଲ୍, ଫିର୍ ଭି ପୌରପାଳିକାକେ ପଦେ କଥା କହି ନି ପାରବାର୍ ଜିଲ୍ଲାପାଳ। ଉଲ୍ଟିଆ ବିଡ଼ମ୍ବନା ଦେଖୁନ୍ ଯେ ସେ ଚେୟାରମ୍ୟାନ ମହୋଦୟାକେ ଜିଲ୍ଲାପାଳ ନେଇକରି ଆତିଥ୍ୟ ଦଉଛନ୍ ବିଭିନ୍ନ ସରକାରୀ କାର୍ଯ୍ୟକ୍ରମରେ। ଯେନ୍ତା କିଛି ଦିନ ଆଗରୁ କହିଥିଲି ଯେ ଏଖେନ୍ ଆଗାମୀ ଦିନ ଥି ଯେନ୍ ଲୋକ ମହୋତ୍ସବ, ସୁନ୍ଦରଗଡ଼ ଲୋକ ମହୋତ୍ସବ ଯତ୍ରା 2026 ହେବା, ସେନ୍ ବି ଆପଣ ଦେଖିବେ ଯେ ଜିଲ୍ଲାପାଳ ଅତିଥି ହିସାବରେ ଆମର୍ ଚେୟାରମ୍ୟାନ ମହୋଦୟାକେ ଡାକିଦେବେ। କେନ୍ ଚେୟାରମ୍ୟାନ? ଯେ କି ପୌରପାଳିକାକେ ଠିକ୍ ଭାବରେ ଚଲେଇ ନି ପାରବାର୍। ତାଙ୍କର ପୌରପାଳିକାର ଅବହେଳା ଲାଗି ଗୁଟେ ଛୋଟ ଛୁଆ, 2-2.5 ବରଷ ଛୁଆର ଜୀବନ ପଲେଇଗଲା। ଯେନ୍ ପୌରପାଳିକାର ଚରମ ଅବହେଳା ଲାଗି ଆପଣଙ୍କର ଦେଖିବେ କଲେକ୍ଟରେଟ କ୍ୟାମ୍ପସ କେନ୍ତା ଅପରିଷ୍କାର ହେଇକରି ପଡ଼ିଛେ। ସରକାର ଖାଲି ସ୍ୱଚ୍ଛ ଭାରତର ନାରା ଦେଇଦେଲେ ହେବା କେଁ? ଏଖେନ୍ ତ ଟ୍ରିପଲ ଇଞ୍ଜିନ ସରକାର, ପୌରପାଳିକାରେ ବି ଗୁଟେ ପ୍ରକାର ବିଜେପି ସରକାର, ରାଜ୍ୟ ସରକାର ବି ବିଜେପି ସରକାର, କେନ୍ଦ୍ର ସରକାର ବି ବିଜେପି ସରକାର। ଫିର୍ ଭି ସାମାନ୍ୟ ପୌରପାଳିକାକେ ବି ଠିକ୍ ଭାବରେ ସଞ୍ଚାଳିତ କରାଯାଇ ନି ପାରବାର୍। ଭାବୁନ୍, ସାମାନ୍ୟ ଇ ଚେୟାରମ୍ୟାନ, ଇଓ ପୌରପାଳିକା, ଇ ଯେନ୍ ଠିକା ସଂସ୍ଥାର ମାଲିକ, ତାଙ୍କର ଉପରେ ଜିଲ୍ଲାପାଳ କୌଣସି ପଦକ୍ଷେପ ଗ୍ରହଣ କରି ନି ପାରବାର୍, ଏତ୍କି ସେମାନେ ଶକ୍ତିଶାଳୀ, ଚିନ୍ତା କରୁନ୍। ସେଥିର୍ ଲାଗି ଜିଲ୍ଲାପାଳକେ ବି ମାନେ ତାର୍ ଅବହେଳାର ଶିକାର ହେଇକେ ଯେ ପଡୁଛେ, ଯେ ତାଙ୍କର କ୍ୟାମ୍ପସ ବି ଅପରିଷ୍କାର ହେଇକରି ପଡୁଛେ। ମୁଇଁ ଯଦି ମିଛ୍ କହୁଛେଁ ଦର୍ଶକ ବନ୍ଧୁ, ହେଲେ ଯାଇକରି ଆପଣମାନେ ଦେଖୁନ୍ ଯେ କେନ୍ ପ୍ରକାର କଚରା, ଯେନେ ଜିଲ୍ଲାପାଳ ବସୁଛନ୍, ଯେନେ ଏସପି ବସୁଛନ୍, ସେନେ କେନ୍ତା କଚରା ଅଛେ। ତାର୍ ବାଦ୍ କହେବେ ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ। ହେନ୍ତା ଯଦି ଚରମ ଅବହେଳା କରିଥିବାର ପୌରପାଳିକାକେ, ଡର୍ ଥି ହଉ କି ଭାଇଚାରା ଥି ହଉ ୟା ଅନ୍ୟ କୌଣସି କାରଣ ଲାଗି ହଉ, ଯଦି ତାଙ୍କେ ଏନ୍ତା ଛାଡ଼ି ଦିଆଯାଉଥିବା, ସେ ଯେନ୍ ଅବହେଳା କରୁଛନ୍ ପୌରପାଳିକା, ହେଲେ ଏନ୍ତା ହି ହେବା। ଆଉ କିଛି ଦିନ ଭିତରେ ଦେଖବେ ଯେ ଯେନ୍ କଲେକ୍ଟରେଟ କ୍ୟାମ୍ପସ ହଉ କି ଆମର୍ ସୁନ୍ଦରଗଡ଼ ହଉ, କଚରା ଥି ତୁପି ହେଇଯିବା। ଆଉ ବିଭିନ୍ନ ଉପାୟରେ ପୌରପାଳିକାର ଅଧିକାରୀମାନେ, ପୌରପାଳିକାର ଯେ ନିର୍ବାଚିତ ପ୍ରତିନିଧିମାନେ ଅଛନ୍, ସେମାନେ ଦୁର୍ନୀତିଗ୍ରସ୍ତ ହେଇକରି ଖାଲି ପଇସା ଖାଇବାର୍ ଥି ଲାଗବେ। କାଏଁଯେ କି ସେମାନେ ଜାଣିଛନ୍, ଚେୟାରମ୍ୟାନ ମହୋଦୟା ଜାଣିଛନ୍, ତାଙ୍କର ଉପରେ କୌଣସି ପଦକ୍ଷେପ ଗ୍ରହଣ କରାନିଯାଏ। ଇଓ ମହୋଦୟ ଜାଣିଛନ୍, ତାଙ୍କର ଉପରେ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରାନିଯାଏ। ଆଉ ଯିଏକି ସଫେଇ କର୍ମଚାରୀ ମାନଙ୍କର ଠିକା ସଂସ୍ଥା, ସେ ବି ଜାଣିଛନ୍ ଯେ ସେ କେତେ ଶକ୍ତିଶାଳୀ ନେତା, ମନ୍ତ୍ରୀ ନୁ ଅଫିସର ମାନକେ ପଇସା ଦଉଛନ୍, ତାଙ୍କର ଉପରେ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଏ କି ତାଙ୍କର ଏଗ୍ରିମେଣ୍ଟ ବି ବାତିଲ କରାନିଯାଏ, ସେ ଭଲ୍ ଭାବରେ ଜାଣିଛନ୍। ଆଗାମୀ ଦିନ ଥି ହେନ୍ତା ଚୁରି ଗାଡ଼ି ବି ପୌରପାଳିକା ଥି ଚାଲବା, ଆଉ କାହାକେ ମାଡ଼ିକିରି ଭାଗିଦେବା, କେନ୍ ବୁଢ଼ା ଲୋକକେ, କେନ୍ ଜୁଆନ ଲୋକକେ, କେନ୍ ଛୁଆ ଲୋକକେ। କେହି କିଛି ନି କରିପାରନ୍, ସମସ୍ତେ ଏନ୍ତା ଚୁପ୍ ଥିବେ। 2 ଦିନ ଚିନ୍ତା କରବେ, ଆଉ ଯେନ୍ତା ଆଜ୍ ପଚରାଲି ଆପଣମାନେ, ସେ ବିଷୟବସ୍ତୁକେ ଆପଣ ଭୁଲି ସାରିଥିବେ। ଆଉ ଯଦି କଲେକ୍ଟର କ୍ୟାମ୍ପସର ହାଲ୍ ହେନ୍ତା, ଯେନେ କି ଆରକ୍ଷୀ ଅଧୀକ୍ଷକ ଆଉ ଆମର ଜିଲ୍ଲାପାଳ ବସୁଛନ୍, ଉପଜିଲ୍ଲାପାଳ ଦୁଇ ଦୁଇଟା, ଉପଜିଲ୍ଲାପାଳ ଗୁଟେ ବସୁଛନ୍, ଅତିରିକ୍ତ ଜିଲ୍ଲାପାଳ ଦୁଇ ଦୁଇଟା ବସୁଛନ୍, ସେ ଅଞ୍ଚଳ ଯଦି ଏନ୍ତା ଏ ବେଲେ ବାକି ସୁନ୍ଦରଗଡ଼ର ପରିମଳ ବ୍ୟବସ୍ଥା କଥା ଆପଣମାନେ ଛାଡ଼ି ଦଉନ୍। ଆଉ ଯେନେ ବି ଇ ଅଧିକାରୀମାନେ, ଚେୟାରମ୍ୟାନ୍ ହଉ କି ଇଓ ହଉନ୍ କି ଜିଲ୍ଲାପାଳ ହଉନ୍, ଯଦି କହେବେ ପରିମଳ ବ୍ୟବସ୍ଥା ଥି କେନେ ଯଦି ଭାଷଣ ମାରୁଥିବେ, ନିଶ୍ଚିତ ଭାବରେ ଆପଣମାନେ ତାଙ୍କେ ଗୁଟେ ପ୍ରଶ୍ନ କରବେ ଯେ ଆପଣଙ୍କର କ୍ୟାମ୍ପସ୍ ଆପଣ କେନ୍ତା ସଫା ରଖି ନି ପାରବା, ଆପଣ କେଭେ ଆପଣଙ୍କର କ୍ୟାମ୍ପସ୍କେ ସଫା ରଖବେ? ଭିଡ଼ିଓ ତ ଆଜ୍ ରିଲିଜ୍ ହେଇଯିବା ଦର୍ଶକ ବନ୍ଧୁ, ଦେଖିକା ଯେ ବାକି ରହେବା ଯେ କଲେକ୍ଟରେଟ୍ କ୍ୟାମ୍ପସ୍ କେଭେ ସୁଧରୁଛେ, କେଭେ ପରିମଳ ହଉଛେ, କି ସରକାରର ଯେନ୍ ଦାବା ଅଛେ ସ୍ୱଚ୍ଛ ଭାରତ, ଖାଲି ଦାବା ଥି ରହିଯାଉଛେ। ଆଉ ସେଟାକେ ଆମର ସୁନ୍ଦରଗଡ଼ର ପ୍ରଶାସନ ନି ମାନବାର୍ କି ଆମର ଚେୟାରମ୍ୟାନ୍ ମହୋଦୟା ନି ମାନବାର୍। ଆଜ୍ ଏତ୍କି କହେବି, ଭିଡ଼ିଓ ଯଦି ଭଲ୍ ଲାଗୁଛେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଇ ଭିଡ଼ିଓର YouTube video link, Facebook video link WhatsApp ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍, ଆଉ ମତେ ସପୋର୍ଟ କରିକେ ଯେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଯିବାର ଆଗରୁ ଫେର୍ ଆପଣମାନକେ 77ତମ ଗଣତନ୍ତ୍ର ଦିବସର ହାର୍ଦ୍ଦିକ ଅଭିନନ୍ଦନ ଜଣାଉଛେ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।